କୋଲାବିରା, ଝାରସୁଗୁଡ଼ା ଜିଲ୍ଲାର ଇତିହାସ ଆଉ ବିକାଶର ଗର୍ବ। ପଶ୍ଚିମ ଓଡ଼ିଶାର ଝାରସୁଗୁଡ଼ା ଜିଲ୍ଲାର ଗୁଟେ ବ୍ଲକ ହେଲା କୋଲାବିରା। ଜୁହାର ମୋର୍ ଦର୍ଶକ ବନ୍ଧୁ, ଆଜି ମୁଇଁ ଆସି ପହଞ୍ଚି ଯାଇଛେଁ ଆମର୍ ବ୍ଲକ କୋଲାବିରା ନିକେ, ଯାହାର ନାଁ ପହେଲା ଜୟପୁର ଗଡ଼ ବୋଲି କୁହାଯାଉଥିଲା। ଆମର୍ ଇ କୋଲାବିରାର ଦୁର୍ଗକେ ଜୟପୁର ଇଷ୍ଟେଟ୍ ବୋଲିକରି ବି କହେସନ୍। ଆଉ ଇନର୍ ପ୍ରସିଦ୍ଧ ଜମିଦାର ଥିଲେ ଶ୍ରୀ କରୁଣାକର ସିଂ। ଇତିହାସ ତ ଜାନଲେ ଫ୍ରେଣ୍ଡସ୍, ଆଉ କୋଲାବିରାର ମୁଖ୍ୟ ଜୀବନଧାରା ଭାବେ ଇନେ ପ୍ରବାହିତ ହେସି ଆମର୍ ତେଲେନ୍ ନଏଦ୍। ଆଉ ଇ ନଦୀର ମୁହାଣରେ ଅଛେ ଆମର୍ ବାବା ଶିବଙ୍କର ଗୁଟେ ମନ୍ଦିର। ଇନର୍ ସଂସ୍କୃତି ଆଉ ପରମ୍ପରାଟା ଟିକେ ଭିନ୍ ଆଏ। ମା ଦକ୍ଷିଣକାଳୀ ହେଉଛନ୍ ଇନର୍ ପରୁହାଁ ଦେବୀ, ଯାହାଙ୍କର ଆଶୀର୍ବାଦରେ ସମସ୍ତେ ଇନେ ଖୁସିରେ ରହେସନ୍। ମାର ବଏଲ୍ ଯାତ୍ରା କହିଲେ ଇନେ ବହୁତ ଫେମସ୍ ଆଏ। ସମୟର କ୍ରମେ କ୍ରମେ ଆମର୍ କୋଲାବିରା ବି ଦିନକେ ଦିନ ବଦଲବାର୍କେ ଲାଗଲାନ। କାଁଜେ କହିଲେ ଉନ୍ନତି କରୁଛେ। ଇନେ ନୂଆ bus stand, college, hospital, school ଏବେ ଆଗକେ ବଢ଼ି ଚାଲିଛେ। ଆଉ ଲାଷ୍ଟରେ ଗୁଟେ କଥା, ଆମର୍ କୋଲାବିରାର ପେଡ଼ା କହିଲେ ଝାରସୁଗୁଡ଼ା ଜିଲ୍ଲାରେ ତ ଫେମସ୍ ଏ, ଜାଣିଥିବ। ତ ଆଜିର୍ ଭିଡିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ଫଲୋଟେ ଯେନ୍ତା ହେଲେ କରିଦେବେ। ଧନ୍ୟବାଦ।